ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆସୁନ୍, ଆଜି ଦେଖମା ଗୁଟେ ବୁଲବାର୍ ବ୍ଲଗ୍‌ଟେ, ଯେନ୍ଟା କି ଆମେ ଯିମା ଆଜି ଆମର୍ ଶାସନ ଟୋଲଗେଟ୍‌ରୁ ବାହାରି କରି ଯାଉଛୁଁ ଇଟା ଆମେ ଆଉ ଇସ୍କନ ମନ୍ଦିର ଯିମା। ତ ବାଟେ ଗଲା ବେଲେ କାଁ କାଣା ଦେଖମା ଯେ ସବୁ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଟା ହଉଛେ ଶାସନ ଟୋଲଗେଟ୍। ରାତିର୍ ସମୟର ଇଟା ଭିଡିଓଟା। ତ ମୁଇଁ ଭାବଲି ଯେ ଗୁଟେ ଯଦି ଭିଡିଓଟେ ବନେଇଦେମି ବେଲେ ଆପଣମାନଙ୍କୁ ଦେଖେଇ ପାରମି ବୋଲିକରି, ଆଉ ଇଟା ଭିଡିଓଟେ ମୁଇଁ ବନେଇ ଦଉଛେଁ ଆପଣମାନଙ୍କର୍ ଲାଗି। ଦେଖୁନ୍, ଇଟା ଟୋଲଗେଟ୍, ଇଟା ଗେଟ୍ ପଡ଼ିଛେ, ଆଉ ଗେଟ୍ ଖୁଲଲେ ଆମେ ଇଟା ବାହାରମୁ। ଇଟା ବାହାରଲୁ ନ, ଇଟା ଆମେ ଯାଉଛୁଁ ଇଟା ସମ୍ବଲପୁର ଇସ୍କନ ମନ୍ଦିର ନିକେ। ତ ଆପଣମାନେ ଆମର୍ ଭିଡିଓଟା ଏନ୍ତା ଦେଖୁଥନ୍ ଆଉ ଭଲ୍ ପାଇବାର୍ ଦଉଥନ୍ ଯେ ଆମକୁ ନୂଆ ନୂଆ ଭିଡିଓ ଦେବାର୍ ଲାଗି ଭଲ୍ ଲାଗ୍ବା। ତ ଦେଖୁନ୍, ଇଟା ଆମେ ବାହାରି ଆଇଲୁନ ଯିବାର୍ ଲାଗି ସାଖିପଡ଼ାକେ ସମ୍ବଲପୁରର। ତ ଇଟା ଦେଖୁନ୍, ଶାସନର ବ୍ରିଜ୍ ଏ, ଆଉ ବ୍ରିଜ୍ ପରେ ପରେ ଇଟା ଆମେ ବ୍ରିଜ୍ ଉପରେ ଅଛୁଁ, ଶାସନ ବ୍ରିଜ୍ ଉପରେ। ଆଉ ଇଟା ଆମେ ଯାଉଛୁଁ ଇସ୍କନ ମନ୍ଦିର ନିକେ ବୁଲବାର୍ ଲାଗି ସନ୍ଧ୍ୟା ସମୟରେ। ଇଟା ଗଣେଶ ପୂଜାର ଦିନ୍ ଏ। ତ ଇଟା ଗଲା ବେଲେ ମୁଇଁ ଆପଣମାନଙ୍କୁ ଭିଡିଓ ବନେଇ କରି ଟିକେ ଦେଖେଇ ଦେମି ବୋଲି ଭାବଲି, ଆଉ ଇଟା ଦେଖେଇ ଦଉଛେଁ। ତ ଦେଖୁନ୍, ଇଟା ଆମେ ପହଞ୍ଚି ଆଇଲୁନ ଇଲେକ୍ଟ୍ରିକ୍ ଅଫିସ୍ ପାଖାପାଖି, ଆଉ ଇଟା ହଉଛେ ଶାସନ ବାଇପାସ୍। ଆଉ ତାର୍ ପରେ ପରେ ଦେଖୁନ୍, ଇଟା ମାଝିପାଲି, ଆମେ ମାଝିପାଲି ପାସ୍କେ ପଲେଇ ଆଇଲୁନ। ଆଉ ମାଝିପାଲି ଇଟା ଦେଖୁନ୍, ମାଝିପାଲି ଛକ୍। ଆଉ ତାର୍ ପରେ ପରେ ଆମେ ଦେଖମା, ଦେଖୁନ୍, ଇଟା ମାଝିପାଲିର ମନ୍ଦିର, ଆଉ ଇଟା ସବୁ ହସ୍ପିଟାଲ ଏ, ଆଉ ଇଟା ମାଝିପାଲି ହସ୍ପିଟାଲ, ଯେନ୍ଟା କି ଆମର୍ ଇ ଅଞ୍ଚଳର ଗୁଟେ ବଡ଼ ଡାକ୍ତରଖାନା ଏ। ଇନିକେ ପ୍ରାୟ ସମସ୍ତେ ଆଏସନ୍। ଆଉ ମାଝିପାଲିଟା ହଉଛେ ଗୁଟେ ମାନେ ସମ୍ବଲପୁର ପାଖେ, ଇଟା ଟାଉନ୍‌କେ ଲାଗିଛେ ବୋଇଲେ ଚଲେ। ଆଉ ଇଟା ବି ନେଇଗଲାନ ଆମର୍ ମହାନଗର ନିଗମ ତାଲବ ତକ୍। ଆଉ ଇଟା ପହଞ୍ଚି ଆଇଲୁନ ଆମେ ତାଲବ ଛକ୍ ପାର୍ କରି କରି ଆମେ ୱେଲକମ୍ ରିସୋର୍ସ ପାଖ୍କେ। ତ ମୁଇଁ ୱେଲକମ୍ ରିସୋର୍ସଟା ବି ଆପଣମାନଙ୍କୁ ଦେଖେଇଦେମି ଇଦୁ ଗଲା ବେଲେ ବାଟେ। ଦେଖୁନ୍, ଇଟା ଆମେ ପହଞ୍ଚି ଆଇଲୁନ ୱେଲକମ୍ ରିସୋର୍ସ। ଦେଖି ପକଉନ୍, ଇଟା ୱେଲକମ୍ ରିସୋର୍ସ ସବୁ ବିହା ଆଉ ସବୁ ଇଟା ସବୁ ନେତା ମନ୍ତ୍ରୀ ଆଇଲେ ବି ରହେସନ୍, ବହୁତ ବଡ଼ ହୋଟେଲଟେ। ଆଉ ଇଟା ଦେଖୁନ୍, ଆମେ ପଲେଇ ଆଇଲୁନ ଲମଡୁମରି। ଆଉ ଲମଡୁମରିରୁ ଇଟା ଦେଖୁନ୍, ସେ ମନ୍ଦିର, ଆମର୍ ଲମଡୁମରିର ମନ୍ଦିର, ଯେନ୍ଟା କି ବାବା ରହେସନ୍ ଇନେ। ଆଉ ଇନେ ବହୁତ ବଡ଼ ମନ୍ଦିରଟେ ଅଛେ ଆଉ ବହୁତ ଲୋକ୍ ବି ଆଏସନ୍ ଇନିକେ। ତ ଆପଣମାନଙ୍କୁ ମୁଇଁ ଇଟା ଭାବଲି ଯେ ଟିକେ ଦେଖେଇ ଦେସି ବୋଲିକରି। ଆଉ ଆମେ ଇଟା ଯାଉଛୁଁ ଇସ୍କନ ମନ୍ଦିର ବୁଲବାର୍ ଲାଗି ସନ୍ଧ୍ୟା ସମୟରେ। ବହୁତଟା ବୁଲବାର୍ ଥିଲା, ଲେକିନ୍ ସମୟ ନି ହେଲା ବେଲେ ମୁଇଁ ସବୁ ବୁଲି ନି ପାରଲୁ ସବୁଆଡ଼େ। ଆଉ ଯେତ୍କି ବୁଲଲୁ ହେତ୍କି ଖାଲି ଆପଣମାନଙ୍କୁ ଇଟା ଟିକେ ଦେଖେଇ ଦଉଛେଁ। ଆଉ ତାର୍ ପରେ ଆଗ୍କେ ଆଗ୍କେ ଯିମା ଆମେ। ଦେଖୁନ୍, ଇଟା ଆମେ ପଲେଇ ଆଇଲାନ ପରଧିଆପାଲି ତକ୍। ଆଉ ଇଟା ପରଧିଆପାଲିର କିଛି ଦୃଶ୍ୟ ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇନା ସବୁ ଦେଖୁନ୍ କେନ୍ତା ଚାଷ୍ ହେଇଛେ। ଆଉ ଇଟା ଦେଖୁନ୍, ପଲେଇ ଆଇଲୁନ ଆମେ, ଆଗ୍କେ ଆଗ୍କେ ଇଟା ଯାଉଛୁଁ। ଆଉ ଇଟା ରାତିର୍ ଟାଇମ୍ ଏ, ରାତିରେ ଟିକେ ହେତେ ଫେର୍ ବି ଭଲ୍ ନାଇଁ ଦିଶବାର୍, କିନ୍ତୁ ଫେର୍ ବି ଯାହା ବି ଦିଶୁଛେ ଆପଣମାନଙ୍କୁ ଟିକେ ଟିକେ ଦେଖେଇ ଦଉଛେଁ। ଆଉ ଇଟା ଆମର୍ ଗାଡ଼ି ବି ବହୁତ ରେସ୍‌ରେ ଆଗ୍କେ ବଢ଼ିଛେ। ଆଉ ରାତିର୍ ସମୟରେ ସବୁଆଡ଼େ ଫ୍ରି ଅଛେ ରାସ୍ତାଘାଟ। ତ ଆପଣମାନେ ଇଟା ଦେଖୁଛନ୍, ପଲେଇ ଆଇଲୁନ ଆମେ ପୁରା ଇଟା ଭାଲୁପାଲି ପାଖ୍କେ। ଆଉ ଦେଖୁଛନ୍ ଇଟା ଆପଣମାନେ ସବୁ, ଇଟା ସବୁ ଇଟା ଭାଲୁପାଲିର, ଆମର୍ ଇନେ ଅଛେ ରୟାଲ ରିଟ୍ରିଟ୍, ଇଟା ହଉଛେ ଭାଲୁପାଲିର ପେଟ୍ରୋଲ ପମ୍ପ। ଆଉ ତାର୍ ଲେଫ୍ଟ ସାଇଡ୍‌ରେ ଗଲେ ଇଟା ରୟାଲ ରିଟ୍ରିଟ୍ ଅଛେ। ଇନେ ବି ବହୁତ ବିହା ଚୁରା ହେସି, ଆଉ ବହୁତ ଇଟାର କଷ୍ଟଲି ରେଟ୍ ଏ ରୟାଲ ରିଟ୍ରିଟ୍‌ର। ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ, ଇଟା ରୟାଲ ରିଟ୍ରିଟ୍ ଦେଖୁନ୍, ଇଟା ଲେଫ୍ଟ ସାଇଡ୍‌ରେ ଆଡ଼େ ଅଛେ। ଆଉ ଇଟା ଆମେ ପହଞ୍ଚି ଆଇଲୁନ ମେଘନା ବିଡ଼ି। ମେଘନା ବିଡ଼ି ସାଇଡ୍‌ରୁ କରି ଇନେ ଆମେ ଇନେ ଏଛିନ୍ ଦେଖମା ମା କାମାକ୍ଷା ଦେବୀ ମନ୍ଦିର, ଯେନ୍ଟା କି ଆମର୍ ଭାଲୁପାଲିର ଟିକେ ଆଗ୍କେ ଗଲେ ଜଷ୍ଟ ଅଛେ। ଦେଖୁନ୍, ଇଟା ମା କାମାକ୍ଷା ଦେବୀ ମନ୍ଦିର। ଆଉ ତାର୍ ପରେ ପରେ ଆମେ ଯିମା ଆଗ୍କେ ଆଗ୍କେ ସତ୍ୟମ ମାର୍ବଲ। ଆଉ ଇଟା ଦେଖୁନ୍, ଆମେ ପଲେଇ ଆଇଲୁନ ଅଁଠାପାଲି ଛକ୍। ଅଁଠାପାଲି ଛକ୍‌ରୁ ଇଟା ଆମେ ଇଟା ଯାଉଛୁଁ ଇସ୍କନ ମନ୍ଦିର ଆଡ଼େ, ଯେନ୍ଟା କି ଆମର୍ ସାକ୍ଷୀପଡ଼ା ରୋଡ୍‌ରେ ଯିମା। ତ ତାର୍ ଆଗରୁ ମୁଇଁ ଇଟା ମାନେ ଆପଣମାନଙ୍କୁ ସବୁ ଦେଖେଇ ଦଉଛେଁ। ଦେଖୁନ୍, ଇଟା ସବୁ ଆମର୍ ଇଟା ଅନୁଗୁଲିଆପଡ଼ା ପାଖ୍କେ ଆମେ ଇଟା ପହଞ୍ଚି ଆଇଲୁନ। ଆଉ ଇନୁ ହେଇକରି ଆମେ ଯିମା ଇଟା ସେ ସାକ୍ଷୀପଡ଼ା ନିକେ ଇସ୍କନ ମନ୍ଦିର। ତ ଦେଖୁନ୍, ଇଟା ସବୁ ଇଟା ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ ରୋଡ୍ ରାସ୍ତା। ଦେଖୁନ୍, ଇଟା ସବୁ କେନ୍ତା ସୁନ୍ଦର ଦିଶୁଛେ ସନ୍ଧ୍ୟା ବେଲେ। ଇଟା ବୁଲେଟ୍ ସୋରୁମ୍, ମାରୁତି ସୋରୁମ୍, ଆଉ ଇଟା ମାନେ ସବୁ ଅଛେ। ଆପଣମାନେ ଇଟା ଦେଖୁଛନ୍। ଦେଖୁନ୍, ଇଟା ମଦନାବତୀ ସ୍କୁଲ। ତ ଇଟା ପହଞ୍ଚି ଆଇଲୁନ ଆମେ। ଆଉ ଆପଣମାନେ ଯେନ୍‌ମାନେ ଆମର୍ ଭିଡିଓରେ ନୂଆ ଅଛନ୍, ସେମାନେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍। ଯା ଓଭରବ୍ରିଜ୍ ତଲେ କରି ଇଟା ଯାଉଛୁଁ ଆମେ, ଯେନ୍ଟାକି ସାକ୍ଷୀପଡ଼ା ଓଭରବ୍ରିଜ୍ ଆଏ। ଆଉ ଆମର୍ ଭିଡ଼ିଓରେ ଯେନ୍ମାନେ ନୂଆ ଅଛନ୍, ସେମାନେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ ଆମକୁ ଏନ୍ତା ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ଭଲ୍ ଲାଗ୍ବା। ତ ଦେଖୁନ୍, ଇନେ ଆମେ ପହଞ୍ଚି ଆଇଲୁନ, ଆଉ ଇଟା ପାସ୍କେ ପାସ୍କେ ପହଞ୍ଚି ଆଇଲୁନ। ଆଉ ଆପଣମାନେ ଇଟା ଦେଖୁଛନ୍, ଆମର୍ ଇସ୍କନ ମନ୍ଦିର ଯିମା ଆଉ ଟିକେ କିଛି ସମୟ ଭିତରେ। ଦେଖୁନ୍, ଇଟା ଗଣେଶ ପୂଜାଟେ ହଉଛେ ବେଲେ ମୁଇଁ ଭାବିଲି ଗଣେଶ ପୂଜାର ଟିକେ ବି ଦେଖେଇ ଦେସି ବୋଲିକରି, ଆଉ ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ ଗଣେଶ ପୂଜାର। ଦେଖୁନ୍, ଇଟା ସେ ବ୍ରିଜଟା, ଯେନ୍ଟା କି ଆମର୍ ସାକ୍ଷୀପଡ଼ା ବ୍ରିଜ୍। ଇ ତଲୁ ତଲୁ କରି ଆମେ ଯିମା ଏଛିନି। ଇନେ ପୋଲିସ ଆଉଟପୋଷ୍ଟଟେ ବି ଅଛେ। ଆଉ ଇ ବାଟୁ କରି ଆମେ ଏଛିନି ଯିମା ଇସ୍କନ ମନ୍ଦିର ନିକେ, ଆଉ ଇସ୍କନ ମନ୍ଦିରରେ ଟିକେ ଦେଖିକରି ଦର୍ଶନ କରିକରି ଆମେ ପଲେଇ ଆମା। ତ ଆପଣମାନେ ଏନ୍ତା ଆମର୍ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ ଆମକୁ ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ଭଲ୍ ଲାଗ୍ବା। ଦେଖୁନ୍, ଇଟା ଦୁକାନ ବଜାର ସବୁ ଲାଗିଛେ, କେତେ ସୁନ୍ଦର ଆଉ କେତେ ବଢ଼ିଆ ଦିଶୁଛେ ଯେ ରାତିର୍ ବେଲର୍ ଟାଇମ୍ ଏ, ଯେନ୍ଟା କି ଆପଣମାନେ ଇଟା ଦେଖି ପାରୁଛନ୍ ସବୁ। ଇନେ ଦୃଶ୍ୟଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଯେ। ଆଉ ଦେଖମା ଏଛିନି ଇସ୍କନ ମନ୍ଦିର, ଆସୁନ୍ ଯିମା ଦେଖମା ଇସ୍କନ ମନ୍ଦିର। ଏତ୍କିରେ ରହେଲି, ଫେର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ। ବାଏ ବାଏ।